ସକାଲେ ଆଜି ବନା ହେଇଥିଲା ଦଲିଆ ଉପମା। ଯେହେତୁ ଏଥିରେ ବହୁତଟି ଭେଜିଟେବଲ୍ସ ପଡ଼ସି, ତ ଇଟା ଟେଷ୍ଟି ବି ଆଉ ହେଲ୍ଦି ବି। ସଭେ ଖୁସିରେ ଖାଏସନ୍। ଆଉ ଆମର୍ ଘରେ ଚାହା ତ ଦିନ ରାତ ଚାଲିଥିସିନ। ଆଜି କେନ୍ତା ଯେ ମତେ ସଡନ ମନ ଲାଗଲା ଆମ୍ ଚଟନି ଖାଇବାର୍ ଲାଗି, ତ ମା ବଏଲେ ବାରି ଆଡ଼କେ ପଲେଇ ଯା ଆଉ କଞ୍ଚା ଆମ୍ ତୁଲି ଆନ୍। ବାରି ଆଡ଼େ ଯେନ୍ ଆମ୍ ଗଛ ଅଛେ, ହେନ ତ ହାତ ପାଖେ ଆମ୍ ଫଲିଛେ। ପୁରା ଫ୍ରେଶ ଆମ୍ ଧରିକରି ପଲେଇ ଆଇଲି ଚଟନି ବନାବାର୍ ଲାଗି। ପଖାଲ ସଙ୍ଗେ ତ ବହୁତ ଜିନିଷ ବନିଥିଲା, ହେଲେ ଆମ୍ ଚଟନିଟା ଏତ୍କି ସୁଆଦିଆ ଥିଲା ଯେ ଖୁରେ ପଖାଲ ଖାଇ ହେଇଗଲା। ସନ୍ଧ୍ୟାରେ ଆଜି ମନ ହେଲା ପକୁଡ଼ି ଖାଇବାର୍ ଲାଗି, ତ ପକୁଡ଼ି ସଙ୍ଗେ ବନିଥିଲା ଚଟନି। ଦିନଭର ଇଆଡ଼୍ ସିଆଡ଼୍ ହେଲା ପରେ ରାତିରେ ରୁମ୍‌କେ ଆସଲି ଆଉ ଷ୍ଟାର୍ଟ କରିଦେଲି ମୋର୍ ହେୟାର କେୟାର। କିଛି ଲୋକର୍ନୁ ଶୁନିକରି ମୁଇଁ ବି ସେରମ୍ ଲଗଉଥିଲି, ହେଲେ ଦୁଇ ତିନ୍ ଡ୍ରପ୍ ସେରମ୍ ଟୋଟାଲ ହେୟାରକେ କଭର ନାଇଁ କରୁଥାଇ ଆଉ ବାଲ୍ ବି ପୁରା ଚିପ୍ ଚିପ୍ ଲାଗୁଥିଲା। ତ ମୁଇଁ ୟୁଜ୍ କଲି ଆଲ୍ପସ୍ ଗୁଡନେସ୍‌ର ରୋଜମେରୀ ୱାଟର। ହେୟାରକେ ପାର୍ଟିସନ କରିକି ହେୟାର ଲାଇନ୍‌ରେ ସ୍ପ୍ରେ କଲା ପରେ ଖାଲି ଟିକେ ମସାଜ କରବାର୍ ଥିସି। ଆଉ ଯେହେତୁ ଇଟା ୱାଟର ବେସ୍ ଏ, ତ ବିଲକୁଲ ବି ଚିପ୍ ଚିପ୍ ନାଇଁ ଲାଗେ ଆଉ ଲଗେଇ ସାରଲା ପରେ ହେୟାର ୱାଶ କରବାର୍ ବି ଦରକାର ନାଇଁ ପଡ଼େ। India's only clinically proven rosemary water and dermatologically tested. ଇଟା ତିନ୍ ଗୁନା ହେୟାର ଫଲ୍‌କେ ରିଡ୍ୟୁସ୍ କରବାର୍ ସାଙ୍ଗେ ବେବି ହେୟାର ରିଗ୍ରୋଥରେ ବି ହେଲ୍ପ କରସି। ପ୍ରଡକ୍ଟକେ ମୁଇଁ ଆପଣମାନଙ୍କର ଲାଗି ଟ୍ୟାଗ୍ କରିଦେଇଛେଁ, ନାହେଲେ ତ purple.comରୁ ବି ଅର୍ଡର କରିପାରବେ।